ପ୍ରିୟ ଦର୍ଶକ ବନ୍ଧୁ, ଆଜ୍ ଆପଣମାନଙ୍କର ସାମନାରେ ଯେନ୍ଟା ନିରାଟ ସତ୍ୟ ଘଟଣା, ଯେନ୍ ବି ଦଲ୍ ହଉ ଆଜ୍ଞା, କଂଗ୍ରେସ ହଉ, ବିଜେପି ହଉ କି ବିଜେଡି ହଉ, ଯେନ୍ ଦଲେ ଯିଏ ରହେସି, ପାର୍ଟିକେ ମା ବୋଲିକିରି ସମ୍ବୋଧନ କରୁଛନ୍। ଯେନ୍ ପାର୍ଟିର ନୀତି ନିୟମ ଆଦର୍ଶରେ ଜଣେ ଗଢ଼ି ଉଠଲା, ସେ ପାର୍ଟିକେ ସେ ମା ବୋଲିକିରି ବିବେଚିତ କରୁଛେ। କିନ୍ତୁ ଆଜ୍ ମା ସାଙ୍ଗେ ବି ବେଇମାନି କରବାର ଲୋକ୍ ପ୍ରତ୍ୟେକ ଦଲରେ ଗୁଟେ ଗୁଟେ ଲୋକ୍ ଠିଆ ହେଇଗଲେନ। ଇ ଦଲ ବଦଲୁ ନେତାମାନେ ନିଜର ବ୍ୟକ୍ତିଗତ ସ୍ୱାର୍ଥ ହାସଲ କରବାର ଲାଗି ବୋଲିକରି ଦଲ ଛାଡୁଛନ୍, ନିଜର ଘରର ତେଜରି ଭରବାର ଲାଗି ବୋଲି, ନିଜେ ପାୱାରରେ ରହବାର ଲାଗି ବୋଲି, ନିଜେ ସତ୍ତାର ଲାଲଚ ଲାଗି ବୋଲି ଦଲ ଛାଡୁଛନ୍। ମୋର ପ୍ରିୟ ଦର୍ଶକ ବନ୍ଧୁ, ଇ ଦଲ ବଦଲୁ ନେତାମାନକୁ ଭରସା ଭିତରେ ଆମେ କିଏ ନେନୁ। ଇମାନେ କାଁ କରି ବେଲେ, ଯେନ୍ ମାନକୁ କାଲକା ପାଏନ୍ ପିଇ ପିଇ ହୁଣୁଥିଲେ, ଆଜ୍ ସେ ତାକର ପଛ୍ ଧରଲେନ। ପ୍ରତ୍ୟେକ ଦଲର ନେତାମାନକୁ ମୁଇଁ କହୁଛେଁ, ଯେନ୍ ମାନେ କି ଦଲ ବଦଲ କରି କରି ନିଜର କର୍ମୀ ମହଲରେ ନିଜର ଭୋଟର ମାନକର ସାଙ୍ଗେ, ନିଜର ଭୋଟର ମାନକର ଭାବାବେଗ ସାଙ୍ଗେ ଯେନ୍ ମାନେ ଖେଲ ଖେଲୁଛନ୍। ଜୁହାର, ମୁଇଁ ମହେଶ ପଣ୍ଡା, ଆପଣମାନକର ପ୍ରିୟ ୟୁଟ୍ୟୁବ୍ ଚ୍ୟାନେଲ୍ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନକୁ ବିନମ୍ରତାର ସହିତ ପ୍ରଣିପାତ କରି କରି ଆରମ୍ଭ କରୁଛେଁ ଏଇ ଅଧ୍ୟାୟଟା। ଆର୍ ଅଧ୍ୟାୟ ଟପିକ ହଉଛେ ଦଲ ବଦଲୁ ନେତା। ଯେ ଦେଖୁନ୍, ମୋର୍ ମିଶନ ଶକ୍ତିର ମହିଳା ମା ମାନେ, ଯେନ୍ ମାନେ କି ଗାଁ ଗହଲିରେ ରହୁଛୁଁ, ଯେନ୍ ମାନେ କି ନିରୀହ ଭୋଟର, ଯେନ୍ ମାନେ ଆମର୍ ନେତା ମାନକର ପଛେ ପଛେ ଧଣ୍ଡା ଧରିକରି ବୁଲୁଛୁଁ। ଆଜ୍ ଯେନ୍ ନେତା ବିଜେଡିରେ ଅଛେ, ସେ ନିଜର ବ୍ୟକ୍ତିଗତ ସ୍ୱାର୍ଥ ଲାଗି ବିଜେପିକେ ଡେଗୁଛେ। ଯେନ୍ ନେତା ବିଜେପିରେ ଅଛେ, କଂଗ୍ରେସକେ ଡେଗୁଛେ, କଂଗ୍ରେସର ଲୋକ୍ ବିଜେପିକେ ଡେଗୁଛନ୍, ବିଜେପିର ଲୋକ୍ ବିଜେଡିକେ ଡେଗୁଛନ୍। କାଁ କରି ଆଜ୍ଞା? ନିଜର ବ୍ୟକ୍ତିଗତ ସ୍ୱାର୍ଥ ଲାଗି ବୋଲିକରି, ନିଜର ତେଜରି ଭରବାର ଲାଗି ବୋଲିକରି। ଇଟା ରାଜନୀତିର ପରିଭାଷା ଏ କେଁ? ଇଟା ବ୍ୟକ୍ତିଗତ ସ୍ୱାର୍ଥବାଦୀ ନୀତି ଏ, ଇଟା ଏକଛତ୍ରବାଦୀ ନୀତି ଏ। ଯେ ଯେନ୍ ମାନେ କାଲକେ ଥାନା ଭାଙ୍ଗଲେ, ଏକଛତ୍ରବାଦୀ କଲେ, ଅନ୍ୟାୟ କଲେ, ଅତ୍ୟାଚାର କଲେ ବୋଲିକରି ପାଏନ୍ ପିଇ ପିଇ ସପୁଥିଲେ, ପାଏନ୍ ପିଇ ପିଇ ହୁଣୁଥିଲେ, ତାକର ତଲର କର୍ମୀ ମାନକୁ ଲଗେଇ କରି ବିଭିନ୍ନ ପ୍ରକାର ଆନ୍ଦୋଳନ କରୁଥିଲେ, ସେମାନେ ଆଜକା ଖନ୍ଦରା ଦୁରି ହେଇକରି ଗୁଟେ ଷ୍ଟେଜରେ ବସୁଛନ୍। ମୋର୍ ଭୋଟର ଭାଇ ବହେନ ମାନେ, ନେତା ଯଦି ପରିବର୍ତ୍ତନ ହେଇଯାଉଛେ, କର୍ମୀ କେନ୍ ଘାଟର ପାଏନ୍ ପିଇବା? ଇମାନେ କର୍ମୀକେ ନେ ଦେଖବାର୍, ଭୋଟର ମାନକର ସ୍ୱାର୍ଥକେ ନେ ଦେଖବାର୍, ଗରିବର ଦୁଃଖକେ ନେ ଦେଖବାର୍, ଚାଷୀର ସମସ୍ୟା ନେ ଦେଖବାର୍। ଦେଖୁଛନ୍ ତ ଦେଖୁଛନ୍, କେବଳ ଆର୍ କେବଳ ମାତ୍ର ନିଜର ବ୍ୟକ୍ତିଗତ ସ୍ୱାର୍ଥକେ ଦେଖୁଛନ୍ ଆଜ୍ଞା, ନିଜର ବ୍ୟକ୍ତିଗତ ସ୍ୱାର୍ଥ ଲାଗି। କାଲ୍ ଜଣେ ହାଉସ ୱାଇଫ ଥିଲା, କଥା କହି ନୁହେଁ ଜାନେ ତେଲ୍, ସେ ଆଜକା ଏମପି ଟିକେଟର ହକଦାର ଏ। କିଏ କାହାକେ କେନ୍ ପାର୍ଟି ଏମଏଲଏ, ଏମପି ଟିକେଟ ଦେଲା, ସେ ଭିତରେ ତ ଆମର ମୁହଁ ପୁରାବାର ନାଇଁନ ଆଜ୍ଞା, ସେଟା ତାକର ଦଳଗତ ବିଚାର ଏ। କିନ୍ତୁ ଯେହେତୁ ଗୁଟେ ଗଣତନ୍ତ୍ର ଶାସନ ଚଲୁଛେ, ଆମର ବିଧି ବ୍ୟବସ୍ଥା ଭିତରେ ପବ୍ଲିକର ଭାବାବେଗକେ ଟିକେ ବୁଝବାର କଥା। ଯେନ୍ ଭୋଟର ଭାଇ ବହେନ ମାନେ, ଯେନ୍ ମା ମାଉସୀ ମାନେ, ଯେନ୍ ନବଯୁବକ ମୋର ଭାଇ ବହେନ ମାନେ ପଛେ ଅନବରତ ପରିଶ୍ରମ କରି କରି ଆମର ନେତା, ଆମର ନେତା ବୋଲିକରି ଜିନ୍ଦାବାଦ, ଜିନ୍ଦାବାଦ ବୋଲି ବୋଲି ଧଣ୍ଡା ଧରିକରି ତମର ପଛେ ପଛେ ବୁଲୁଛନ୍ ଆଜକେ 15 ବରଷ, 25 ବରଷ ହେଲାନ। ପାରାସୁଟ କ୍ୟାଣ୍ଡିଡେଟ ମାନକୁ ଟିକେଟ ଦିଆଯାଉଛେ, କିନ୍ତୁ ପବ୍ଲିକର ଭାବାବେଗକେ କିଏ ବୁଝୁଛେ? ଯେନ୍ ମାନେ ଦେଖଲେ ଯେ ପଛେ ବୁଲି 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 ଆର୍ ନିଜର ସ୍ୱାର୍ଥ ନାଇନ, ଫଟ କଲା ପାର୍ଟି ଡେଗି ନଉଛନ୍। ଯେନ୍ ପାର୍ଟିର ଲୋକ୍ ବି ହଉ ଆଜ୍ଞା, ପାର୍ଟିଟା ମା ଏ। ଆର୍ ଯେ ମାର ଇଜ୍ଜତର ସଉଦା କରଛେ, ଯେ ଦଲ ବଦଲୁ ନେତା ଏ, ଆପଣ ମାନେ, ମୁଇଁ ଦୟା କରି ଆପଣ ମାନକୁ ବିନୀତ ପ୍ରାର୍ଥନା କରଛେଁ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ମୋର୍ ଅଗଣିତ ଶ୍ରୋତା, ମୋର୍ ଓଡ଼ିଶାର 4.5 କୋଟି ଜନସାଧାରଣ, ଯେ ଯେନ୍ ଦଲର ବି ଦଲ ବଦଲୁ ନେତା ଆଜ୍ଞା, ଦଲ ବଦଲୁ ନେତାକେ କେଭେ ବିଶ୍ୱାସର ପରିଧିକେ ନାଇଁ ନଉନ୍। ଇମାନେ ଆଜ୍ ଯେନ୍ ଦଲ ବଦଲିଛନ୍, ନିଜର ବ୍ୟକ୍ତିଗତ ସ୍ୱାର୍ଥ ଲାଗି ଯେନ୍ ଦଲ ବଦଲୁଛନ୍, କାଲକେ ଦରକାର ପଡ଼ଲେ ଇମାନେ ମାର ଇଜ୍ଜତର ସଉଦା ବି କରିପାରବେ। ଯେନ୍ ଦଲକେ ମା ବୋଲିକରି ନିଜର କ୍ୟାରିୟର ଗଠନ କରିଛନ୍, ଯେନ୍ ଦଲ ଇତାକୁ ଇଜ୍ଜତ ଦେଇଛେ, ମହତ ଦେଇଛେ, ପାଞ୍ଚ ଲୋକର ସାମନାରେ ନେତା ସୃଷ୍ଟି କରିଛେ, ଆଜ୍ ସେ ଦଲକେ ବି ଇମାନେ ନାଇଁ ଦେଖବାର୍। ଖାଲି ଦେଖୁଛନ୍ ତ ଦେଖୁଛନ୍, ନିଜର ତେଜରିକେ ଦେଖୁଛନ୍, ପବ୍ଲିକର ଭାବାବେଗକେ କେହେ ନାଇଁ ବୁଝବାର୍। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଆପଣମାନେ ଟିକେ ସଚେତନ ହଉନ୍। ମୋର୍ ମା ମାଉସୀ ମାନେ, ଇମାନେ ମହିଳା ମା ମାନକୁ ଭୋଟ ବାକସ ବନେଇଛନ୍। ଇ 25 ବର୍ଷର ସ୍ଥିର ସରକାର, ଅଣଓଡ଼ିଆ ଶାସନ ଚାଲିଛେ ଓଡ଼ିଶାରେ। ଆର୍ କେତେ ଦିନ ସହେମା ଆଜ୍ଞା? 25 ବରଷ ସହେଲାନ, ଆର୍ କେତେ ଦିନ ସହେମା? ଗୁଟେ ଧୈର୍ଯ୍ୟର ସୀମା ରହୁଛେ ପ୍ରତ୍ୟେକ କଥାର। ଅନ୍ୟାୟ, ଅତ୍ୟାଚାର, ଦୁର୍ନୀତି, ଦୁରାଚାର, ବାଏଲ ମାଫିଆ, ଗୋରୁ ମାଫିଆ, ନାରୀ ନିର୍ଯାତନା, ହତ୍ୟା, ଇ ସବୁ ଟପିଗଲାନ ଓଡ଼ିଶାରେ। ସ୍କୁଲରେ ମାଷ୍ଟର ନାଇନ, ଡାକ୍ତରଖାନାନୁ ଡାକ୍ତର ନାଇନ। ସକାଲ ପାଇଲେ 40 ଖଣ୍ଡ, 50 ଖଣ୍ଡ ଗାଁ ଆମେ ବୁଲୁଛୁଁ, ଲୋକଙ୍କୁ ପ୍ରଶ୍ନ କରୁଛୁଁ, ପଚରଉଛୁଁ, ତାକର କଥା ଶୁଣୁଛୁଁ। ଲୋକଙ୍କର ଭିତରେ ଗୁଟେ ରାଗ ରହୁଛେ। ଆର୍ ସମସ୍ତେ ଗୁଟେ କଥା ଡରୁଛନ୍ ଆଜ୍ଞା, ଆମେ ଯଦି କ୍ୟାମେରା ସାମନାକେ ଆଏମୁ କି ବିଜେଡି ଦଲର ନେତା ମାନଙ୍କର ବିରୋଧରେ ଯିମୁ, ଅକାରଣେ ମାର ଖାଏମୁ ଆଜ୍ଞା, କାଁ କରି ମୁହଁ ଖୁଲମୁ? କିନ୍ତୁ ପରିବର୍ତ୍ତନର ସମୟ ଆଏଲାନ, ଇଟା ସମସ୍ତେ କହୁଛନ୍। ବଡ଼ ବଡ଼ ନଲ୍ ବସେଇ ନେଇଛନ୍, ରୂପାନ୍ତରୀକରଣ କରିଛୁଁ ବୋଲିକରି ବଡ଼ ବଡ଼ ବିଲ୍ଡିଂ ବନେଇ ନେଇଛନ୍। ଦେଖବେ ଯଉନ୍ ଆଜ୍ଞା, ଆପଣ ସମଲେଇ ମନ୍ଦିର ହଉ କି ପୁରୀରେ ଯେନ୍ ପରିକ୍ରମା ପ୍ରକଳ୍ପ ହେଇଛେ, 4200 କୋଟି ଟଙ୍କା, ହେନ୍ତେ ହେନ୍ତେ ଲାଟ୍ରିନ୍ ଚାରଟା, ରାସ୍ତା ନିର୍ମାଣ କରିକରି ଇ ପାଣ୍ଡିଆନ ବାବୁ ବାକିଟା ଆନ୍ଧ୍ରାନୁ ଠିକାଦାର ଆନିକରି ପୁଷିଛନ୍। ପାରାସୁଟ କ୍ୟାଣ୍ଡିଡେଟ୍ ମାନକୁ ଟିକେଟ ଦିଆ ହଉଛେ, ଭୋଟରର ଭାବାବେଗକେ ବୁଝା ନାଇଁ ହେବାର। ବସି ଥାଇକରି ଭୁବନେଶ୍ୱରନୁ ତମର ଏକ୍ଜିଟ ପୋଲ ଯଦି ଏତ୍କି କାମିଗେ ପାଣ୍ଡିଆନ ବାବୁ, ଗୋଇନ୍ଦା ରିପୋର୍ଟ ଯଦି ତମର ଏତ୍କି କାମ କରୁଛେ, ତମର ନେତା କେତେଟା ନିରୀହ ଲୋକର ଘର ଲୁଟିଛନ୍, କେତେଟା ନେତା ଗୋରୁ ବେପାର କରୁଛନ୍, କେତେଟା ନେତା ହତ୍ୟାରେ, ନାରୀ ନିର୍ଯାତନାରେ ଯୋଡ଼ିଦାନ, ଆପଣମାନେ ହେଟା ବି କ୍ଲିୟର କଟ୍ ଜାନି ପାରୁଥିବେ। ଆର୍ ଦର୍ଜନ ଦର୍ଜନ ବଦନାମ ନେତାକୁ ଆପଣମାନେ ଟିକେଟ ଦେଇଛନ୍, ଆର୍ ଭୋଟରକେ କହୁଛନ୍, ଇ ତାକୁ ଭୋଟ ଦେଇକରି ବିଧାନସଭାକେ ପଠ। ସମସ୍ତଙ୍କର ସଚେତନ ହେବାର ସମୟ ଆସିଗଲାନ। ମୋର୍ ମା ମାଉସୀ ମାନେ, ଇମାନେ ମହିଳା ମା ମାନକୁ ଭୋଟ ବାକସ ବନେଇଛନ୍। ଶାଢ଼ୀ ଖଣ୍ଡେ ଆମର୍ ମା ମାନକର୍, ଆମର୍ ମା ବହେନକର୍ ଇଜ୍ଜତର କିମତ ଲଗେଇଛନ୍ ଇମାନେ। ଇମାନେ ଯେନ୍ ମାନେ ମାର୍ ଇଜ୍ଜତକେ ସମ୍ମାନ ନାଇଁ କରବାର୍, ଯେନ୍ ପାର୍ଟି ଥୁ ନିଜର କ୍ୟାରିୟର ଗଢ଼ିଛନ୍, ଯେନ୍ ପାର୍ଟି ଇଜ୍ଜତ ଦେଇଛେ, ଇ ଦଲ ବଦଲୁ ନେତା ମାନକୁ କମ ସେ କମ ବିଶ୍ୱାସର ପରିଧିକେ ନାଇଁ ଆନୁନ୍। ମୁଇଁ ଆପଣମାନକୁ, ମତେ ଦେଖୁଥିବାର ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଆପଣମାନକୁ ହାତ ଯୋଡ଼ିକରି ଏତ୍କି ନିବେଦନ କରମି, ଯେ ମାର ଇଜ୍ଜତକେ ବୁଝି ନାଇଁ ପାରେ, ସେ ଆପଣମାନକର ଇଜ୍ଜତ କାଣାକେ ବୁଝବା? ଯେନ୍ ବ୍ୟକ୍ତି ମାର ଋଣ ତ କିହେ ସୁଝି ନାଇଁ ପାରୁଁ, ଯେନ୍ ପାର୍ଟି ଜଣେକେ ଇଜ୍ଜତ ଦେଇଛେ, ବଡ଼ ମନୁଷ କରି କରି ସମାଜରେ ଠିଆ କରିଛେ, ଆଜ୍ ସେ ମାର ପନତ କାନି ଯଦି ଜଣେ ଛାଡ଼ି ପାରି କରି ଦୁସରା ପାର୍ଟିକେ ଡେଗି ପାରୁଛେ, ସେ ବ୍ୟକ୍ତି କେବେ ଆପଣମାନକର ଦୁଃଖ ଦରଦ ତ ଠିଆ ନାଇଁ ହେଇପାରେ। ଆପଣମାନକୁ ସମସ୍ତଙ୍କୁ ବିନମ୍ର ପ୍ରାର୍ଥନା କରୁଛେଁ, ଆପଣଙ୍କର ଭାଇ ହିସାବେ କହୁଛେଁ, ଆପଣଙ୍କର ଘରର ଜଣେ ପୁଅ ହିସାବେ କହୁଛେଁ। ମୋର୍ ଓଡ଼ିଶାର 4.5 କୋଟି ଜନସାଧାରଣ, ବାହାରର ପିଲାଟେ ବୋଲିକରି ନାଇଁ ଭାବୁନ୍। ଯେନ୍ ମାନେ ବି ଦେଖୁଛନ୍, ଦୟା କରି ଭିଡିଓକେ ଟିକେ ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଭିଡିଓର ଯେନ୍ତା ପ୍ରଚାର ହେଇପାରବା, ପବ୍ଲିକ ସାମନାକେ ଯେନ୍ତା ପହଞ୍ଚି ପାରବା, ସେଥିର୍ ଲାଗି ଆପଣମାନକୁ ମୁଇଁ ଗୁଟେ ବିନମ୍ର ପ୍ରାର୍ଥନା କରୁଛେଁ। ଜୟ ଶ୍ରୀରାମ, ଜୟ ଜଗନ୍ନାଥ, ଜୟ ମା ସମଲେଇ।